Hello friends, good morning. ଇଆଡ଼େ ଇଟା ସକାଲର୍ ଟାଇମ୍ ଏ। ତ ଏନେ ରୁଟି ତିନେ ଟିଫିନ୍ ପତର୍ ଲାଗି ରେଡ଼ି କରୁଛନ୍ ନାନୀ। ଏନେ ତରକାରୀ କରୁଥିଲେ। ସେମାନେ ତରକାରୀ କଲା ବେଲେ ଇଆଡ଼େ ମୁଇଁ ଚୁଲା ଲଗାମି କିନି, ଚୁଲା ଲଗାମି। ଇଟା ମା ଅଟା ଉଠି ବେଲି ଦେଇଛନ୍ ନା। ଆର୍ ଅଧିକ୍ ଲୋକର୍ଟା କେନେ ତ ଦୁଇ ତିନ୍ ଲୋକ୍ ନାଇଁ କଲେ ନାଇଁ ହୁଏ। ତ ଏନେ ଆମେ ଚୁଲାନେ ଆମେ ଟିଫିନ୍ ପତର୍ କରସୁଁ। ଅଧିକ୍ ଟାଇମ୍ ହେସି କେନେ, 2-3 ଘଣ୍ଟା ତ ଲାଗିଯାଏସି ଜାନସ। ତ ହେଲାଗି ମୁଇଁ ଏନେ ଚୁଲା ଚୁଲି ଜଲୁଛେଁ ଯେ ଏନେ ଇଟା ପ୍ରିସା ବି ଇଟା ଅଛେ ଦେଖ। Hello friends, good morning. କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛନ୍ ତ? ଆମେ ଭଲ୍ ଅଛୁଁ। ଏବେ ରୁଟି ବନାବା ଲାଗି ଏବେ ମାନେ ଚୁଲାନେ ଜଲ ଲଗାଲି, ରୁଟି ଅଟା ପିସଲେ ନା, ନାନୀ ସିଆଡ଼େ ଭଜା ବସେଇଛନ୍। ହଁ। ହଁ? ହଁ? 5 ଘଣ୍ଟା ହେଲା ରେ ବୁଆ, ରୁଟି ଟିକେ କରା ହେଲା ଯେ ହେଥିଲାଗି ତ କରଖନେ ମୁଁ ରୁଟି ଟିକେ ଖାଇମି। ଆଜି ଦେଖ, ବେଡ଼ ଫେଡ଼ ମୁଇଁ କିଛି ବି ନାଇଁ ବିଛାବାର୍, ସବୁ ଏନ୍ତି କିନା ଯାଇଥିଲି ଯେ ଛାଣି ଦେଇକିନା ତାର୍ ବାପା ହସ୍ପିଟାଲ ପଲାଲେ। କି ଦେଖୁଛ, କାନ୍ଦି କାନ୍ଦି ମା ଲେ ମା, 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 କାନ୍ଦ୍ରି ମା, କାନ୍ଦ୍ରି ମା। ତ ମୁଇଁ ଟିକେ ଖାଇମି, ଏଟାକେ ଟିକେ ଶୁଆମି। ତାରପରେ ସିଆଡ଼େ ପାଣି ବସେଇ ଦେଇଛେ, ରନ୍ଧା ବଢ଼ା କିଛି ନାଇଁ ହେବାର୍ ତ। ଏତ୍କି ଲୋକ ରୁଟି ବନାବାଟା ତ 5-3 ଟାଇମ୍ ତ ଲାଗୁଛେ ନା ଜାନସ, ହେର୍ ଲାଗି ତ ଟିଫିନ୍। ଏବେ ରୁଟି ଟିକେ ଇଟା କରୁଛେଁ। ବାପା, କେତେ ବେଲ୍ ହେଇଗଲା ହେ। ରହ ରେ ମା, ତାକେ ଟିକେ ଶୁଆମି, ମୁଇଁ ରୁଟି ଟିକେ ଖାଇମି, ପରେ ମୁଇଁ କଥା ହଉଛେଁ। ଇନୁ ମାଛ୍ ରାନ୍ଧବାର୍ ଲାଗି ସବୁ ମୁଇଁ ଇଟା କରିଦେଇଛେଁ। ମୋର୍ ବ୍ୟାକ୍ କ୍ୟାମେରା ଭଲ୍ ନାଇଁ ହେ କିନି, ହେଥିର୍ ଲାଗି ଭଲ୍ ନାଇଁ ଦିଶବାରେ। ତ ଫେର୍ ବି ମୁଇଁ ଇନେ ଦେଖେଇ ଦଉଛେଁ। ହେନେ ତେଲ୍ ନେ ପିଆଜ୍ ପକାଲି, କଞ୍ଚା ମିର୍ଚା ଟିକେ ପକାଲି। କଞ୍ଚା ମିର୍ଚା, ସେଟା ପିଆଜ୍ ଟିକେ ବ୍ରାଉନ୍ ହେଲା ପରେ ଇଟା ମୁଇଁ ଟମାଟୋକେ ପକାଲି। ସେନେ ଟିକେ ପକାମି, ନୁନ୍ ପକାଲି। ନୁନ୍ ଟିକେ ପକେଇ ଦେଇକିନା ଇନେ ହଲ୍ଦି, ମିର୍ଚା, ଜିରା, ଧନିଆ ସବୁ ଇନେ ପକେଇ ଦଉଛେଁ। ଇଟା ଏଭରେଷ୍ଟର ଚିକେନ୍ ମସଲା ଟିକେ ପକେଇ ଦଉଛେଁ, ଭଲ୍ ଲାଗ୍ବା ବୋଲିକିନା। ଇନେ ପ୍ଲେନ୍ କିନା ଆଜି ମୁଇଁ ରାନ୍ଧୁଛେଁ, ନାଇଁ ହେଲେ ମାଛ୍କେ ଟିକେ ବାକି ଦିନେ ଛାନି ବି ଦେସି। ଆଜି ବେଶୀ ଟାଇମ୍ ହେଇଥିଲା ନା କିନି, ହେଥିର୍ଲାଗି ମୁଇଁ ନାଇଁ ଛାନେ ନା, ଡାଇରେକ୍ଟ ମୁଇଁ ରାନ୍ଧିଦେମି ବୋଲିକିନା ରାନ୍ଧିଦେଲି। ଫେର୍ ବି ଭଲ୍ ଲାଗୁଥିଲା ବୋଲ ନିକେ। ତ ଇନେ ସବୁକେ ଇଟା ମିକ୍ସ କରିଦେଇକା ଦେଖ, ପୁରା ଘାଣ୍ଟି ହେଲା ପୁରା, ବୋଲେ ଟମାଟ ପୁରା ମେଲ୍ଟ ହେଇଯିବା, ହେ ହିସାବନେ ସବୁକେ ଦେଖ କରିଦେଇଛେଁ। ଟମାଟ ପୁରା ଗଲିଗଲା ନା। ଟମାଟ ଗଲିଗଲା ପରେ ଇନେ ମୁଇଁ ଯେନ୍ ମାଛ୍ ଧୁଆ ହେଇଥିଲା, ସେ ମାଛ୍କେ ଧୁଇ ଦେସେଁ, ଧୁଇକିନା ପକେଇଦେଲି। ମାଛ୍ ଏନ୍ତି ନେଖା ପକେଇଦେଲା ପରେ ଇନେ ଦୁଇଥର ଉଲ୍ଟା, ଇଟା ନାଇଁ ଘାଣ୍ଟବା ବୋଲେ ନିକେ, ଜଷ୍ଟ ଟିକେ ହାଲକା ହାଲକା ଇନେ କରବ ଏ। ତ ଇ ସବୁଆଡ଼େ ଟିକେ ସମାନ କରିଦେଇକିନା ଇନେ ମୁଇଁ ଗରମ ପାନି ଟିକେ ପୁରା ଡାଲିଦେଲି, ଅଧିକ୍ ପାନି ନାଇଁ ଡାଲବ ଏ। ହେନ୍ତି ବି ମାଛ୍ ଏନ୍ତି ବିଲି ଯାଏସି କିନି, ଜଲ୍ଦି ବି ବନି ଯାଏସି ଆର୍ ବିଲି ବି ଯାଏସି, ହେଥିର୍ ଲାଗି ଇ ମାଛ୍କେ ବେଶୀ ଘଣ୍ଟା ଘୁଣ୍ଟି ନାଇଁ କରନ୍ ନା। ଇଟା ଏବେ ପଡ଼ପଡ଼ା ହେବା ପତେ ଇଟାକେ ମୁଇଁ ବସେଇଦେମି ଏ। ହେଲେ 10-15 ମିନିଟ୍ ତ ଲାଗ୍ଲା, ଅଧିକ୍ ବି ଲାଗ୍ଲା, 20-25 ମିନିଟ୍ ଲାଗ୍ଲା ମକେ। ତ ଦେଖୁଛ, ଆସୁ ଆସୁ ପୁରା ଏନ୍ତି କିନା ଅଣ୍ଟି ଯାଇଥିଲା ନା। ମୁଇଁ ତ ପ୍ରିଶାକେ ଗଧେଇ ନେଲି କିନି, ତ ଗଧେଇ ନେଇ ତାକେ ରେଡ଼ି କରି ନେଇକିନା ଆସୁ ଆସୁ କି ଏତ୍କି ହେଇଯାଇଥିଲା ନା, ଗ୍ୟାସ୍ ନେ ଲଗେଇ ବସେଇ ଦେଇଥିଲି ଯେ। ତ ଏଇଟା ଦେଖ, ଏନ୍ତି ଦିଶୁଛେ, ଦେଖ। ମାତ୍ର ସେ କ୍ୟାମେରାରେ ଭଲ୍ ନାଇଁ ଦିଶୁଥାଇ, ମାତ୍ର ଏନ୍ତି ଦେଖିଲେ କେତେ ଭଲ୍ ଦିଶୁଛେ ଦେଖ। ହେଇଗଲା ସବୁ ରନ୍ଧା ବଟା, ମୁଇଁ ଟିକେ, ହଁ, ଚାଲ୍ ଖୁଆମି, ଖୁଆମି। ସବୁ ସରଲା। ନାଇଁ ବୁଆ। ସରଲା। ପ୍ରିଶାକେ ବି ଗଧା ଗୁଧି ସରାଲି ନା। ନାନୀ ଗୁଧି ଗୁଧା ଦେଲେ। ଆରେ ସେ ଉପରେ ଅଛେ। ହଁ ମାମା, ହଁ। ଓରେ ଓ, ଏ କାନ୍ଦୁଛେ। କାଁ ହେଲା ଯେ ଦୁଇ ଦିନ ରିଗ୍ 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 ହେଇଯାଉଛେ ଜାନସ। ତ ଟିଫିନ୍ ପତର ବନେଇ କରି ରନ୍ଧା ବଟା ଡାଇରେକ୍ଟ। ହଁ ମା, ଚୁପ୍ ପଡ଼, ଚୁପ୍ ପଡ଼। ଡାଇରେକ୍ଟ ରନ୍ଧା ବଟା କରି ଯେ ଜାନସ। 12 କେ 1 ବାଜଲାନ। ହଁ, ଚାଲ୍, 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 ଖୁଆମି, ଚାଲ୍। ପିଲା ଛୁଆକେ ଟିକେ ଖୁଆସିଁ, ତାରପରେ ମୁଇଁ ବି ଭାତ ଟିକେ ନେମି, ଖାଏମି। ସରଲା ଏତ୍କି। ମୁଇଁ ପରେ କଥା ହେମି ଆପଣମାନଙ୍କ ସାଙ୍ଗେ ଇମାନକେ ଖୁଏଇକିନା। ଏଟା ତାର୍ କାକୁର କୋଠରୀ ଏ। ଇନେ ମୁଇଁ ଇମାନକେ ଟିଭି ଦେଖୁଥିଲେ କି ନାଇଁ ତ ଇନେ ଖୁଏଇଦେଲେ ସେମାନେ ଖୁସିନେ ଖାଏବେ। ଆର୍ ଜାନଲ କାଏଁ, ଏଟା ଖରିନେ କାଏଁ ଜାନଲି କି ବେଲେ ନିକେ ସ୍ପନ୍ଦନ ଟିକେ ଲେଟ୍ ନେ ଖାଏସି କିନି, ଲେଟ୍ ନେ ଖାଏଲେ ଖରି ନେ ଟିକେ ଥିଲେ ଗରମ୍ ଥିସି ହେ। ଆରୁ ମୁଇଁ ଯଦି କିନା ପ୍ଲେଟ୍ ମାନେ ଆନ୍‌ମି ବେଲେ ଥଣ୍ଡା ହେଇଯାଏସି। ହେଲାଗି ମୁଇଁ ତାକେ ସବୁବେଲେ ଖୁଆଲେ ଖାଲି ଖରି ନେ ଏକା ଖୁଆସି ହେଁ। ଲେଟ୍ କିନା ଖୁଆଲେ ତ ଭାତ୍ ପୁରା ଥଣ୍ଡା ହେଇଯାଉଥିସି ଜାନ୍‌ଲ କେଁ। ତ ଇଟା ଲାଇଟ୍ ଅଫ୍ କରିଦଉଥିଲେ ଜାନ୍‌ସ, ଲାଇଟ୍ ଅନ୍ କଲେ ସବୁ ଭଲ୍ ଦିଶ୍‌ସି। ଲାଇଟ୍ ଅଫ୍ କରିଦେଲେ ହେଟା ଏ, ଯେ ଇଟା ଅନ୍ କରିଦେଲେ ଦେଖୁଛ ପୁରା ସୁନ୍ଦର୍ ଦିଶ୍‌ସି। ଇ କୋଠିନେ ଇଟା ଏସି ଫେସି ସବୁ ଲଗା ହେଇଛେ। ଗେଷ୍ଟ ମାନେ ଆଇଲେ ବି ଇନେ ଶୁଆ ପରା ସବୁ କିଛି କରସନ୍। ଆରୁ ଉପରର୍ ସବୁ କୋଠି ଏନ୍ତି କିନା କରାହେବା ଏ, ହେଲାଗି ଧୀରେ ଧୀରେ କରାହଉଛେ। ମୁଇଁ ଇନେ ଖୁଆଉଛେଁ ଯେ ସେ ଯାଇକିନା ଦେଖୁଛ ଅଫ୍ ଅନ୍ ଅଫ୍ ଅନ୍ ଖାଲି କରୁଥିସି ନା ଲାଇଟ୍ କେ। ଦୁଇ ଭା ବହେନ୍‌କେ ଇଟା ମୁଇଁ ଖୁଆଇ ଖୁଆ ଦଉଛେଁ। ସବୁ ଜାନ୍‌ଲା ନା ଜାନ୍‌ସ କାଁ, ହେଟା ସୋଫା ଉପରେ ଚଘିକିନା। ଏତେ ବଦମାସ୍ ହେଇଯାଉଛେ ଯେ କୁହ ନାଇଁ ଜାନ୍‌ଲ। ଇଆଡ଼େ ଗଲେ ସେଆଡ଼େ ଧାଇଁ ଦଉଛେ, ସେଆଡ଼େ ଗଲେ ଇଆଡ଼େ ଧାଇଁ ଦଉଛେ। ପୁରା କୁହ ନାଇଁ ଜାନ୍‌ସ। ହେଟା ନାନୀ ବି ଥିଲେ। ତ ଏନ୍ତି ଇମାନକେ ଖୁଆଇ ଖୁଆ ସାରି କରି ହେଟା ପଛେ ମୁଇଁ ଆର୍ ଭିଡ଼ିଓ ଆର୍ ନାଇଁ କରିପାରି ନା, ସନ୍ଧ୍ୟାନେ ହେଟା କଲି। ସବୁ କିଛି ଟାୟାର୍ଡ଼ ଲାଗି ଯାଇଥିଲା ନା ଜାନ୍‌ଲ, ତ ହେଥିର୍ ଲାଗି ମୁଇଁ ଆର୍ ନାଇଁ କରି ନା। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଇଟା ସନ୍ଧ୍ୟା ବେଲର୍ ଟାଇମ୍ ହେଲା ନା, ଆରୁ ଆଛନେ ଆର୍ ରନ୍ଧା ବଟା ବେଲେ ପ୍ରିଶାକେ ଖୁଆଲି, ସ୍ପନ୍ଦନ ପ୍ରିଶାକେ ଖୁଆଲି, ମୁଇଁ ଖାଇଲି ଆର୍ କିଛି ନାଇଁ। ମୁଇଁ ଖାଲି ଏନ୍ତି ନେ ଏକା ଶୁଇଲି ଜାନ୍‌ସ। ଶୁଇଲି ବେଲେ ପାସବୁକ୍ ଗୋଟେ ଖୁଜବାର୍ ଥିଲା, ସେଟା ତାର୍ ବାପାଟା ଖୁଜି ଖୁଜା ଦେଲି। ମୋବାଇଲ୍ ବି ଚାର୍ଜ ନାଇଁ ଥାଇ, ତ ସେଟା ମୋବାଇଲ୍ ପତର୍ ବି ଚାର୍ଜ କରିଦେଲି ଆର୍ ମୁଇଁ ଆର୍ କିଛି ନାଇଁ। ଆର୍ ଏବେ ନାନୀ ଭେଣ୍ଡି ଆଲୁ ଭାଜୁଛନ୍, ଡାଲି ଭାତ୍ ହେଇଗଲା ନା। ତ ହେନ୍ତି ଆଛନେ ବି କି ଏନ୍ତି ନାଇଁ, ଆଛନଟା ଟିକେ ଅଧେ ଭିଡ଼ିଓ କରିଛେଁ। ଆରେ ହଁ, ଗୋଟେ ଲୋକ୍ କହୁଥିଲେ ଯେ ଦିଦି, ତମର୍ ସ୍ପନ୍ଦନର ବାପାକେ ଦେଖାବ ବୋଲି, ତ ସେମାନେ ତ ରୁହନ୍ ନାଇଁ, ତ କାଣା ଦେଖାମି ଦେଖ। ରାତି 10-11 ବଜେ ଆଏସନ୍, ସେତ୍କି ବେଲେ ମୁଇଁ ମୁଡ଼୍ ନାଇଁ ଥାଏ ଭିଡ଼ିଓ କରବାର୍। ତ ମକେ ଇଣ୍ଟରେଷ୍ଟ ସେ ଟାଇମ୍ ନେ ବି ନାଇଁ ଲାଗୁଥାଏ ବରା ନିକେଁ। ତ କେନ୍ତା କିନା ଭିଡ଼ିଓ କରବି? ସକାଲର୍ ତ ସକାଲର୍ 6 ବଜେ ଯାଏସନ୍, ସ୍ପନ୍ଦନକେ ଟିଉସନ୍ ଛାଡ଼ି ନେଇ ଦେଇକିନା ସେଆଡ଼େ ଖେତ୍ ଆଡ଼େ ଯାଏସନ୍, ତ ସେଟା ଆଏସନ୍ 10 ବଜେ। ତ ମୁଇଁ ରନ୍ଧା ବଟା ସେଆଡ଼େ ବିଜି ଥିସି। ଇଆଡ଼େ ସେ ଭେଣିଆ ଗଦା ଫିଦା କରି କରି ଫେର୍ ଜୁନାଗଡ଼ ଯାଏସନ୍। ଜୁନାଗଡ଼ ଗଲେ ତ ସେଟା 1-2 ବଜେ ଆଏସନ୍। ବୋଇଲେ ତାକର୍ ସେ ଜବ୍ କଲେ ବି ସେ ଟାଇମ୍ ଟେବୁଲ୍, ନାଇଁ କଲେ ବି ସେ ଟାଇମ୍ ଟେବୁଲ୍ ହେଲା। ସେମାନେ ଜବ୍ କଲା ଲୋକ୍ ବି ସେ ଟାଇମ୍ ଟେବୁଲ୍, ସେମାନେ ନାଇଁ କରି କରି ବି ସେ ଟାଇମ୍ ଟେବୁଲ୍। ତ ହେଥିର୍ ଲାଗି ସେମାନଙ୍କୁ ମୁଇଁ ଭିଡ଼ିଓ ନେ ନାଇଁ ଦେଖା ହେଁ, ଆରୁ ଏନ୍ତି ନାଇଁ ମୁଇଁ ଭାବେ ବି ନାଇଁ। ଖାଲି ଆମେ ଯେତେ ଲୋକ୍ ଥିସୁଁ, ଆର୍ ମୁଇଁ ଘରର୍ ଲୋକକେ ବି ନାଇଁ ଦେଖା ହେଁ ବଲନୁ, ବାଇଚାନ୍ସ ଟିକେ ଅଧେ ଦେଖେଇ ଦେସି। ମୁଇଁ କାହାକେ ବି ନାଇଁ ଦେଖା ହେଁ, ନାନୀକେ ଦେଖାସି, ସେମାନେ ରନ୍ଧା ବଢ଼ା ସବୁବେଲେ ମୋର୍ ପାଖେ ପାଖେ ଥିସନ୍ କି ନାଇଁ। ତ କହୁ କହୁ କି ଆସିଥିଲେ। ତ ଏନ୍ତି ନାଇଁ ସେମାନକେ ଦେଖାସି, ଆର୍ ବାକି କାହାକେ ମୁଇଁ ନାଇଁ ଦେଖା ହେଁ। ଆର୍ ତାର୍ ନନାକେ ବି ମୁଇଁ ନାଇଁ ଦେଖା ହେଁ, କେବେ କେନ୍ତା ଦେଖାସି ବଲେ ନାଇଁ କେଁ, ସେମାନେ ଟିକେ ପସନ୍ଦ ନାଇଁ କରନ୍ ଯେ ସେମାନକେ ବି ମୁଇଁ ନାଇଁ ଦେଖା ହେଁ। ଆର୍ ପିଲା ଛୁଆମାନେ ତ ହେନ୍ତି ଚାଲିଥିସି ଦେଖ, ପିଲା ଛୁଆମାନେ ବି ତ ସ୍କୁଲ୍ ଯାଉଛନ୍, ଟିଉସନ୍ ଯାଉଛନ୍, ସେମାନଙ୍କର୍ ରେଷ୍ଟ ବି ନାଇଁ ନା, ଏବେ ବାହାରେ ଖେଲୁଛନ୍, ମୁଇଁ ଭିତରେ ଅଛେଁ। ତ ହେନ୍ତି ଏ, ହେଥିର୍ ଲାଗି ଇଟା ମା ତ କାଁ ସବୁବେଲେ କାମ୍ ତାକର୍ ବିଜି ବୋଲନ୍ କାଁ। ଆର୍ ଏନ୍ତି ନାଇଁ କେଁ, ମୁଇଁ କାଲ୍‌କେ ଏନ୍ତି ନାଇଁ କେଁ କିଏ କିଏ କାଣା କାଣା କରସନ୍, କାଣା ନାଇଁ, ମୋର୍ ହଜବେଣ୍ଡ କାଣା କରସନ୍, ସେଟା ଆର୍ ଗୁଟେ ଭିଡ଼ିଓ ନେ ଦେବି ଏ, ଯେନ୍ ଇ ଭିଡ଼ିଓ ପରେ ଆର୍ ଗୁଟେ ଭିଡ଼ିଓ, ସେ ଭିଡ଼ିଓ ନେ ମୁଇଁ ଦେବି ଏ। ଇ ଭିଡ଼ିଓ ନେ କିଛି ଆର୍ ହେନ୍ ନାଇଁ କହେ ନା, କାଏଁ କି ସେ ଭିଡ଼ିଓ ନେ ମୁଇଁ ଏନ୍ତି କିଏ କିଏ କେତେ ଲୋକ୍ ଅଛୁଁ, କିଏ କିଏ ଆମ ଘରେ, କିଏ କିଏ କାଣା କରସନ୍, କିଏ କିଏ ଜବ୍ କରସନ୍, କିଏ କିଏ ନାଇଁ କରନ୍, ସବୁ ସେ ଭିଡ଼ିଓ ନେ ଦେବି ଏ। ଆରୁ ଇ ଭିଡ଼ିଓ ନେ ଆର୍ କିଛି ନାଇଁ ଦିଏ ନା, ହେଥିର୍ ଲାଗି ଭିଡ଼ିଓକେ ମୁଇଁ ବେଶୀ ନାଇଁ ଇଟା କରେ ନା। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ। ମୋର୍ ଚ୍ୟାନେଲ୍ ନେ ଯିଏ ଯଦି ନୂଆ ଅଛନ୍ ବେଲେ ଫ୍ରେଣ୍ଡ ତାକର୍ ତମର୍ ଫ୍ରେଣ୍ଡ ଘରର୍ ଲୋକମାନକେ ଟିକେ ସେୟାର କରିଦେବ, ଆରୁ ମୋର୍ ଚ୍ୟାନେଲ୍‌କେ ଟିକେ ଭାଇରାଲ୍ କରିଦିଅ। ରଖୁଛେଁ, ବାଏ ବାଏ, ଦେଖା ହେମା ନେକ୍ସଟ ଭିଡ଼ିଓରେ।